ଜୁହାର। ସମ୍ବଲପୁରୀ ଦର୍ପଣର ନୂଆ ଗୋଟେ ଅଧ୍ୟାୟକେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଆମର ସାଙ୍ଗେ ଅଛନ୍ ଯୁବ ବୈଜ୍ଞାନିକ କୃଷିର ଅଭିଲାଷ ପ୍ରଧାନ, ଯିଏ ଆମର ଅଞ୍ଚଳରେ କେନ୍ତି କରି କୃଷିର ବିକାଶ ହେବା, ବିଶେଷ କରି ଯୁବ ଚାଷୀମାନେ କେନ୍ତି କରି ଆଗକେ ଆସବେ ଆଉ କୃଷିକେ ତାଙ୍କର ଜୀବିକା ହିସାବେ ନେବେ, ସେ ହିସାବେ ତାଙ୍କର କାମ ସେ କରୁଛନ୍। ଆଉ ଗୋଟେ ଅଭିନବ କୃଷି ଅଭିଯାନ ସେ ଆରମ୍ଭ କରିଛନ୍, କେନ୍ତି କରି ବିଶେଷ କରି ଯୁବପିଢ଼ି ଚାଷୀମାନଙ୍କୁ ଆଗକେ ଆଣି ପାରବେ। ତ ତାଙ୍କର ସାଙ୍ଗେ କଥା ହେମା, କାଣା ସବୁ ଆମର ଅଞ୍ଚଳରେ ସୁବିଧା ସୁଯୋଗ ରହିଛେ ଚାଷକେ ନେଇକରି, ଯୁବ ଚାଷୀମାନେ କେନ୍ତି କରି ଆଗକେ ବଢ଼ି ପାରବେ, ତାଙ୍କର ଅଭିଜ୍ଞତା ସେ ଉପରେ ଯାହା ଅଛେ, ସେ ବିଷୟରେ ଆମେ କଥା ହେମା। ସମ୍ବଲପୁରୀ ଦର୍ପଣର ଯେତିକି ବି ଆପଣଙ୍କର ଭିଉଅର୍ସ ଅଛନ୍, ସମସ୍ତଙ୍କୁ ନମସ୍କାର। ସମ୍ବଲପୁର ଜିଲ୍ଲା ଆଉ ଆଖପାଖର ଆମର ପଶ୍ଚିମ ଓଡ଼ିଶାର ଯେତିକି ଚାଷୀ ଭାଇ ଆଉ ମା ମାନେ ଅଛନ୍, ସମସ୍ତଙ୍କୁ ମୁଇଁ ଅଭିଲାଷ ପ୍ରଧାନ ନମସ୍କାର କରୁଛେଁ। ପହଲା ଗୋଟେ କଥା କହୁଁ, ଚାଷକେ ନେଇକରି ଗୋଟେ କୃଷି ବୈଜ୍ଞାନିକ ହେବାର ଚିନ୍ତା କାଁ କରି ମାନେ ମନକେ ଆସଲା? ମୁଇଁ ଗୁଟେ ଚାଷୀ ପରିବାରରୁ ଆସିଛେଁ। ମୋର୍ ମାନେ ବାପାରୁ ଧରିକି ଯେ ମାନେ ବଡ଼ ବାବା, ମାନେ ମୋର୍ ବାପାର ବାପା, ତାର୍ ଆଗରୁ ସମସ୍ତେ ଚାଷ କରୁଥିଲେ। ତ ଯେହେତୁ ଗୁଟେ ଚାଷୀ ପରିବାରରୁ ଆସିଛେଁ, ତ ଗୁଟେ ଛୁଆ ଦିନରୁ ମାନେ ଗଛ ପତ୍ର ପ୍ରତି ମୋର୍ ଗୁଟେ ଥିଲା, ମାନେ ଯେନ୍ଟା ଆକର୍ଷଣ ଥିଲା। ଆକର୍ଷଣ ଥିଲା। ଘର ଲୋକ ବି କହୁଥିଲେ କି କିଛି ଗୁଟେ ତୁଇ ଜଗଉଛୁ ବୋଇଲେ ବହୁତ ବଢ଼ିଆ ସେ ହଉଛେ। ତ ମୋର୍ ଇଣ୍ଟରେଷ୍ଟ ଥିଲା, ସେଟା ଗୁଟେ ପ୍ୟାସନ୍ ବି ଏ। ତ ମୁଇଁ ଭାବଲି ସେ ଉପରେ ହିଁ ମୁଇଁ ଆଗକେ କେନ୍ତି କରି ମୋର୍ କୋର୍ସଟା ବି କରିପାରମି, ପଢ଼ାପଢ଼ି କରିପାରମି, ଯାର ଦ୍ୱାରା କି ମୁଇଁ ନିଜେ ନିଜକୁ ସକ୍ଷମ କରିପାରମି। ଆଉ ସକ୍ଷମ ହେଲା ପରେ ଆମର୍ ଯେନ୍ ପଶ୍ଚିମ ଓଡ଼ିଶାକେ ନେଇକରି, ଆମର୍ ଚାଷୀମାନଙ୍କୁ ନେଇକରି ମୁଇଁ କେନ୍ତି କରି ଆଗକେ ବଢ଼ି ପାରବା, ସେ ମାନସିକତାକେ ନେଇକରି ଆମେ 2014-15ରୁ ଆମର୍ ଗୁଟେ ଅର୍ଗାନାଇଜେସନ୍ ଅଛେ, ଅଭିନବ କୃଷି ରିସର୍ଚ୍ଚ ଅର୍ଗାନାଇଜେସନ୍, ଯାହାକି ଓଡ଼ିଆରେ ଆମେ ଅଭିନବ କୃଷି ଅନୁଷ୍ଠାନ କହୁଛୁଁ। ସେଟା ଆମେ ଗୁଟେ ରେଜିଷ୍ଟର କରଲୁ ଏଜ୍ ଏ ମାନେ ନନ୍ ପ୍ରଫିଟ୍ ଅର୍ଗାନାଇଜେସନ୍ ହିସାବରେ। ତ କେନ୍ତି କରି କାମ ଚାଲିଛେ, କାଣା କାଣା କରାହଉଛେ, ସେ ବିଷୟରେ କହିବେ? ଯେତେବେଲେ ଆମର ପହିଲା ଷ୍ଟାର୍ଟ ହେଲା, ମାନେ 2014-15ରୁ, ତାପରେ କଣ୍ଟିନ୍ୟୁଅସଲି ଆମେ, ସେତେବେଲେ ମୁଇଁ ବିଏସସି ଏଗ୍ରିକଲଚର ପଢୁଥିଲି, ମାନେ ସେଟା ସେକେଣ୍ଡ ଇୟରରୁ ଷ୍ଟାର୍ଟ କଲୁ। ମାନେ ସେଥିରେ ଆମର ଷ୍ଟୁଡେଣ୍ଟସ୍ ମାନେ ଥିଲେ, ପ୍ରଫେସର୍ସ ମାନେ ଥିଲେ, ଆଉ ଆଖପାଖର ମାନେ ଟିଚର୍ସ ମାନେ ଥିଲେ। ତ ସେମାନଙ୍କୁ ନେଇକି ଧୀରେ ଧୀରେ ବହୁତ ଗୁଡ଼େ ଜାଗାକୁ, ନୂଆ ନୂଆ ଜାଗାକେ ଭିଜିଟ୍ କରବାର୍, ନୂଆ କୃଷି ପଦ୍ଧତିକେ ଦେଖବାର୍, ଶିଖବାର୍, ସେ ଉପରେ ଆମର ଚାଲିଥିଲା ଯେତେବେଲେ ମୋର ପଢ଼ା ଚାଲିଥିଲା। ତାପରେ ମୁଇଁ ଯେତେବେଲେ ଆହ୍ଲାବାଦରେ ମୋର ମାଷ୍ଟର୍ସ ଡିଗ୍ରୀ କରୁଥିଲି, ସେ ଟାଇମରେ ଆମର ମାନେ କଲା ଧାନ ଯେନ୍ଟା ଅଛେ ଆମର, ମାନେ କଲାବତୀକେ, ତାହାକେ ତେର୍ ସିଡ୍ସକେ ଆମେ ଅଲ୍ ଓଭର ଇଣ୍ଡିଆରେ 18ଟା ଷ୍ଟେଟ୍ରେ ଆମେ ଇନୁ ଆମର ମାନେ ସମ୍ବଲପୁରରୁ ପଠା ହେଇଥିଲା। ଆଉ 18ଟା ଷ୍ଟେଟ୍ରେ ସେଟା ଗୋଟେ ସକ୍ସେସଫୁଲ ହେଇଥିଲା, ଯେନ୍ ଦ୍ୱାରା କି ଆମର ଗୋଟେ ମାନେ ଅନୁଷ୍ଠାନ ଲାଗି ଗୋଟେ ବହୁତ ବଡ଼ ଆଚିଭମେଣ୍ଟ ଥିଲା। ତାର ସାଙ୍ଗେ ସାଙ୍ଗେ ବିଭିନ୍ନ ପ୍ରକାର ନୂଆ ଫ୍ରୁଟ୍, ଯେନ୍ତା କି ଆମର ଥାଇ ଆପଲ୍ ବେର୍ ହେଲା, ଥାଇ ମାନେ ସିଡଲେସ୍ ଲେମନ୍ ହେଲା, ତାପରେ ଆପଣଙ୍କର ଏବେ ଷ୍ଟ୍ରବେରୀ ହେଲା, ଡ୍ରାଗନ୍ ଫ୍ରୁଟ୍, ଯେନ୍ଟା କି ନୂଆ ନୂଆ ମାନେ ଏକ୍ଜୋଟିକ୍ ଫ୍ରୁଟ୍ସ ମାନେ ଅଛେ, ପ୍ଲସ୍ ଟେମ୍ପରେଟ୍ ରିଜନ୍ର ଫ୍ରୁଟ୍ସ ମାନେ ଅଛେ, ସେଟା ତାର ଉପରେ ବି କାମ ଚାଲିଛେ। ନାଇଁ, ଆମର ଇ ଅଞ୍ଚଳର ଯେନ୍ ପରିବେଶ ଅଛେ, ପାଣିପାଗ ଅଛେ, ସେ ହିସାବେ ଧାନ ଚାଷ ତ କରାହଉଛେ, ବିଭିନ୍ନ ପାରମ୍ପରିକ ଯେନ୍ଟା ଫଲ୍ ଚାଷ କରାହଉଛେ। ଆର୍ଥିକ ଦୃଷ୍ଟିରୁ କାଣା ଇନୁ କରାଯାଇ ପାରବା, କେନ୍ତା କଲେ ଇନୁ ଯେନ୍ ଯୁବପିଢ଼ି ଚାଷକେ ଯେନ୍ ମାନେ ଛାଡ଼ି ଦଉଛନ୍, ସେମାନେ କରିପାରବେ? ବହୁତ ବଢ଼ିଆ କଥା କହିଲେ। ଆକ୍ଚୁଆଲି ଆମର ଯେନ୍ ଧାନ ଚାଷ ହଉଛେ, ଧାନରେ ଗୋଟେ ମାନେ ଆମର ସମ୍ବଲପୁର ଜିଲ୍ଲାରେ ମଣ୍ଡି ବ୍ୟବସ୍ଥା ଅଛେ, ସେଥିର୍ଲାଗି ବୋଲିକରି ଆମକୁ ଗୋଟେ ସର୍ଟନ୍ ପ୍ରାଇସଟା ମିଲି ଯାଏସି। ମାନେ ଆମେ କିନ୍ତୁ ଧାନ ଚାଷରେ ତାର ଯେନ୍ କଷ୍ଟ ବେନିଫିଟ୍ ରେସିଓଟା ଯଦି ଦେଖମା, ସେଟା ମାନେ କଷ୍ଟ ଅଫ ପ୍ରଡକ୍ସନ ଯେତ୍କି ହଉଛେ, ତାର ବେନିଫିଟଟା ମାନେ ତାର ସେତ୍କି ହେ, ମାନେ 50%, ଯଦି କଷ୍ଟ ଅଫ ପ୍ରଡକ୍ସନ ଆମକୁ 50% ଅଛେ, ତ ସେ 50% ହିଁ ସେଥିରେ ଆମକୁ ଆଉ ରିଟର୍ନ ମିଲୁଛେ, ଯେନ୍ଟା ଆମେ ପ୍ରଫିଟ୍ କହୁଛୁଁ। ତ କିନ୍ତୁ ଫଲ ଚାଷରେ କାଁ ହଉଛେ, କିମ୍ବା ଆପଣଙ୍କର ଉଦ୍ୟାନ କୃଷିକେ ଯେତେବେଲେ ବି ଯିବେ, ତାର କଷ୍ଟ ବେନିଫିଟ୍ ରେସିଓଟା ମାନେ ଆପଣଙ୍କର ବେନିଫିଟଟା ବଢ଼ି ଯାଏସି ସେ ଜାଗାରେ। ତ ସେଟା ଆର୍ଥିକ ଦୃଷ୍ଟିରୁ ଚାଷୀମାନଙ୍କର ପ୍ରତି ବହୁତ ହି ଲାଭବାନ ହେ। ଆଉ ସେଟା ଅଲରେଡି ମାନେ ଗୁଟେ ନୂଆ ଜିନିଷ ନୁହେଁ ଆମର ଲାଗି। ବହୁତ ଗୁଡ଼େ ଚାଷୀ ମାନେ ଅଲରେଡି ସମ୍ବଲପୁର ଜିଲ୍ଲା କିମ୍ବା ଆଖପାଖର ବହୁତ ବଢ଼ିଆ ସେ କରିକି ଫୁଲ ଚାଷ ହେଲା କିମ୍ବା ଫଲ ଚାଷରେ ବହୁତ ଭଲ ସକ୍ସେସ୍ ମାନେ ସେମାନେ ପାଇଛନ୍। କିନ୍ତୁ ତାର ଯେନ୍ ବଜାରର ସମସ୍ୟା ରହିଛେ, ଫଲ୍ ଚାଷ କରୁନ୍ କି ଫୁଲର ବଜାର ସମସ୍ୟା ତ ଆମର ଅଞ୍ଚଳରେ ରହିଛେ। ବଜାର ସମସ୍ୟାଟା ରହିଛେ, ଯେହେତୁ ଆମର ଯାହା ବି ହେଲା ଧାନ, ଗହମ, ଏଥିରେ ଗୁଟେ ମଣ୍ଡି ବ୍ୟବସ୍ଥା ଅଛେ, ଗୁଟେ ସର୍ଟନ୍ ପ୍ରାଇସ୍ ମିଲି ଯାଏସି। କିନ୍ତୁ ଆମର ଫଲ୍ ଚାଷରେ କାଣା ଗୁଟେ ମାନେ ଏମଏସପି ନାଇଁନ, ଯେନ୍ଟା କି ମିନିମମ୍ ସପୋର୍ଟ ପ୍ରାଇସ୍ କହେସୁଁ। କିନ୍ତୁ ତାର ଆଜିର ଡେଟ୍ରେ ଦେଖିବେ ବେଲେ ଭାରତରେ ମାନେ ଯେନ୍ଟା ଆମର Indian Council of Medical Research କହୁଛେ, ମାନେ ଆଟଲିଷ୍ଟ ଡେଲି ମାନେ ଆପଣଙ୍କର ଗୋଟେ 200 ଗ୍ରାମ ପର୍ଯ୍ୟନ୍ତ ଜଣେ ଫ୍ରୁଟ୍ସ ଆଉ ଭେଜିଟେବୁଲ୍ସ ଖାଇବା କଥା, ଫ୍ରୁଟ୍ସ ଖାଲି ଖାଇବା କଥା। ତ ସେଇ ହିସାବରେ ଭାରତ ମାନେ ୱାର୍ଲଡର 2 ନମ୍ବର ମାନେ ଲାର୍ଜେଷ୍ଟ ପ୍ରଡ୍ୟୁସର ହେ ଫ୍ରୁଟ୍ସ ଆଉ ଭେଜିଟେବୁଲର। କିନ୍ତୁ ଆମ କାଁ ହଉଛେ, ଆମେ ଲୋକମାନେ ସେ ହିସାବରେ ସେ ଜିନିଷ ଗୁଡ଼ା ନାଇଁ ନେବାର୍, ତାର ଦ୍ୱାରା ଆମର ମାନେ ହେଲ୍ଥ ଲାଗି ବି ସେଟା ଠିକ୍ ନୁହେଁ। ତ ଆମର ଫ୍ରୁଟ୍ସ ଯାହା ବି ଏବେ ନୂଆ ଏକ୍ଜୋଟିକ୍ କରାହଉଛେ ଆଉ ଟ୍ରାଡିସନାଲି ଯାହା ବି କରାହଉଥିଲା ଆମର କଦଲୀ ଆମ୍ବକେ ନେଇକି, ତ ସେଥିରେ ବି ଚାଷୀମାନେ ଧାନ ଅପେକ୍ଷା ବହୁତ ଭଲ୍ ଆକାରରେ ସେମାନେ ଆର୍ଥିକ ଉପାର୍ଜନ କରୁଥିଲେ। ଆଉ ମାର୍କେଟିଂ ଜିନିଷଟା ହଉଛେ, ମାନେ ଯେହେତୁ ଆମର ଡିମାଣ୍ଡ ଅଛେ, ତ ସେ ଡିମାଣ୍ଡକେ ନେଇକି ହିଁ ମାନେ ଆମର ମାର୍କେଟର ମାନେ ଡିମାଣ୍ଡ ରହୁଛେ ବୋଲିକି ତାର ପ୍ରାଇସଟା ଏବେ ବି ରହୁଛେ ଆଉ ଆଗକେ ବି ରହେବା। ଆପଣ ଯେହେତୁ ହିମାଚଳରେ ବିଭିନ୍ନ ଜାଗାରେ, ଯେନ୍ ଜାଗାରେ ଫଲ୍ ଚାଷଟା ବେଶୀ କରାହଉଛେ, ସେ ଜାଗାରେ ରହିଛନ୍, ରିସର୍ଚ୍ଚ ବି କରିଛନ୍, ତ ସେନୁ ଆର୍ ଓଡ଼ିଶା, ଆମର ପଶ୍ଚିମ ଓଡ଼ିଶା ଭିତରେ କାଣା ଫରକଟା ରହୁଛେ? ଦେଖୁନ୍, ଚାଷୀମାନଙ୍କୁ ଦେଖିଲେ। ହିମାଚଲ ହଉଛେ ଗୁଟେ one of the major apple growing state ହେ, ମାନେ ଆପଲ୍ ସେନ ଗୁଟେ ହେସି, ଆଉ ତାଙ୍କର ଇକୋନୋମି ଆପଲ୍‌କେ ନେଇକରି ହେ। ତାଙ୍କର ସେନ ବର୍ଷକୁ ମାନେ ହାରାହାରି 5000 କରୋଡ଼ର ସେମାନେ ଆପଲ୍ ବାହାର କରସନ୍। ତାଙ୍କର ଷ୍ଟେଟ୍ ଇକୋନୋମିକେ ସେଟା ଗୁଟେ ବହୁତ ମେଜର କଣ୍ଟ୍ରିବ୍ୟୁଟ୍ କରସି। ଆଉ ମାନେ ଏସିଆର ଟପ୍ 10 ରିଚେଷ୍ଟ ଭିଲେଜ ଯେନ୍ ଅଛେ, ମାନେ ସବୁନୁ ଧନୀ ଗାଁ, ସେ ଭିତରେ ମାନେ ସିମଲା ଡିଷ୍ଟ୍ରିକ୍ଟର କୋଟଗଡ଼ ଆଏସି, ଯେନ କି ସବୁ ଚାଷୀ ଆପଲ୍ ହିଁ କରସନ୍। ଆଉ ତାଙ୍କର ହାରାହାରି ବାର୍ଷିକ ଆୟ 50 ଲକ୍ଷ ଟଙ୍କାରୁ ଅଧିକା ଆଏ, ମାନେ ସେନ ହାରାହାରି ବାର୍ଷିକ ଆୟ। ତ ସେନ ଏନ୍ତି ବି ଚାଷୀ ଅଛନ୍, ଯେନ୍ ମାନେ କି 1.5ରୁ 2 କୋଟି ଟଙ୍କା ପର୍ଯ୍ୟନ୍ତ ବି ଆପଲ୍‌ରେ କମାସନ୍, କିନ୍ତୁ ସେମାନଙ୍କରଟା କମ୍ ଆଏ। ଷ୍ଟିଲ୍ ସେ ମାନେ ଫଲ ଚାଷରେ ସେମାନେ ବହୁତ ହି ସମୃଦ୍ଧାନ। ଆଉ ସେମାନେ ବିଭିନ୍ନ ୱାର୍ଲଡର କିଛି ବି ଜାଗାରେ କିଛି ବି ନୂଆ ଭେରାଇଟି ବାହାରଲା, କିଛି ବି ନୂଆ ଆପଲ୍‌ର ରୁଟ୍ ଷ୍ଟକ୍ ବାହାରଲା, ସାଙ୍ଗେ ସାଙ୍ଗେ ତାର ମାନେ ୱିଦିନ୍ 2 ଇୟର୍ସରେ ତାଙ୍କର ଫିଲ୍ଡରେ ସେଟା ରହେବା। ମାନେ ସେମାନେ ସଚେତନ ବହୁତ ଆନ୍ ବଜାରକେ ନେଇକରି। ଆଜ୍ଞା। ବଜାରରେ କାଣା ବଜାରକେ ନେଇକରି ସେମାନେ ବହୁତ ହି ସଚେତନ ଆନ୍। ତାଙ୍କର ପ୍ରୋଗ୍ରେସିଭ ଆପଲ ଗ୍ରୋୟର ଆସୋସିଏସନ ଅଛେ, ଯାର ଦ୍ୱାରା କି ସେମାନେ ତାଙ୍କର ଯାହା ଡିମାଣ୍ଡ ରହୁଛେ, ଲଜିକାଲ ମାନେ ଚାଷୀ ମାନେ ଯାହା ଡିମାଣ୍ଡ ଅଛେ, ସେଟାକେ ତାଙ୍କର ସରକାର ଫୁଲଫିଲ୍ କରୁଛେ। ଆଉ ସେମାନେ ତାଙ୍କର ମାର୍କେଟିଂ ମଣ୍ଡିକେ ବି ସେମାନେ ବହୁତ ସୁଦୃଢ଼ କରିଛନ୍ ତାଙ୍କର। ଆମର ଇନୁ ସେ ପ୍ରକାର ବ୍ୟବସ୍ଥା ନାଇଁ ଇନୁ ବିଲକୁଲ। ଆଜ୍ଞା। ଆମର ଇନୁ ମଣ୍ଡିଟା ଯେନ୍ଟା ଧାନକେ ନେଇକରି, ଯେହେତୁ ଆମର ଧାନଟା ମେଜର କ୍ରପ୍ ହେ, ଖରିଫ ଆର୍ ରବି ବୋଥ୍ ସିଜନରେ ହଉଛେ, ତ ଧାନକେ ନେଇକରି ଆମର ମଣ୍ଡି ବ୍ୟବସ୍ଥା ଅଛେ। କିନ୍ତୁ ଆମେ ଯେନ୍ ମଣ୍ଡିଟା ଫଲକେ ନେଇକରି ହେବାର କଥା, ସେ ମଣ୍ଡି ବ୍ୟବସ୍ଥାଟା ଆମର ଏଇ ଏରିଆରେ ଏଛେନ୍ ତକ୍ ଆମେ ନୁହେଁ କରିପାରୁଁ ସେ। ମଝିରେ ଗୋଟେ ଚର୍ଚ୍ଚା ହେଇଥିଲା, ନୀଲଡୁବୁରୀ ପାଖେ ଗୋଟେ ଆଧୁନିକ, ଅତ୍ୟାଧୁନିକ ଗୋଟେ ମାର୍କେଟ ଟର୍ମିନାଲ କରବାର୍ ଲାଗି। ସବୁଆଡ଼ର ଫଲ ଚାଷୀ ଯେନ୍ ଅଛନ୍, ସେମାନେ ସେଥିରେ ଲାଭବାନ ହେଇଥିତେ। ଇଟା ପ୍ରକୃତରେ କେତେ ଲାଭଜନକ ହେଇପାରିଥିତା ଯଦି ହେଇଥିଲେ? ନାଇଁ, ଡେଫିନେଟଲି ଏଇଟା ଗୋଟେ ସରକାର ଯଦି ଚାହୁଁଛନ୍, ସେଟା ଗୋଟେ ବହୁତ ବଢ଼ିଆ ପଦକ୍ଷେପ ହେ। ଆଉ ସେ ପ୍ରକାର ଯଦି ମଣ୍ଡି ବ୍ୟବସ୍ଥା ହେଇପାରିଲା ବିଭିନ୍ନ ଜିଲ୍ଲାରେ ଓଡ଼ିଶାର, ତ ଡେଫିନେଟଲି ଆମର ଚାଷୀମାନେ ଉପକୃତ ହେଇପାରିବେ। ତ ପଶ୍ଚିମ ଓଡ଼ିଶାରେ କେନ୍ ଯେନ୍ ଉଦ୍ୟାନ କୃଷିର କଥା କହିଲେ, ପାର୍ଟିକୁଲାର କେନ୍ କେନ୍ ଜିନିଷରେ ସୁଯୋଗ ବହୁତ ଅଛେ, କରାଯାଇ ପାରବା, ଏନୁ ଚାଷୀମାନେ ତାକେ ହାତକେ ନେଇ ପାରବେ? ଯେହେତୁ ଏବେ ମୋର ମାନେ ସ୍ପେଶାଲାଇଜେସନଟା ଫଲ ଚାଷ ଉପରେ, ତ ଫଲ ଚାଷ ଉପରେ କହବାର୍କେ ଗଲେ ଆପଣଙ୍କର ଟ୍ରାଡିସନାଲି ଆମେ ଆମ୍ବ ଆଉ କଦଲୀଟା ତ କରୁଛୁଁ, ବହୁତ ଭଲସେ କରୁଛୁଁ। ତାକେ ଛାଡ଼ିକି ଏବେ ଆପଣଙ୍କର ଯେନ୍ଟା ଆମର ଗୁଆଭା ହେଲା, ଯାହାକେ ମାୟା କହେସୁଁ ଆମେ, ତାପରେ ଆପଣଙ୍କର ଆପଲ ବେର୍ ହଉଛେ, ଯେନ୍ଟା କି ବୁରର ଗୋଟେ ମାନେ କିସମ ହେ। ତାପରେ ଆପଣଙ୍କର ଡ୍ରାଗନ ଫ୍ରୁଟ, ଯେନ୍ଟା କି ଏବେ କମଲମ କହୁଛନ୍ ଗୁଜରାଟରେ, ଇ ତିନିଟା କ୍ରପରେ ଆମେ ମାନେ ଆମେ 100% ସକ୍ସେସ୍ ପାଇଛୁଁ ଆମର କ୍ଲାଇମେଟକେ ନେଇକରି। ଆଉ ଇ ତିନିଟା ଜିନିଷ ଯଦି କରବେ ଆମର ଚାଷୀମାନେ, ତ ବହୁତ ବଢ଼ିଆ ସେ ଉପକୃତ ହେଇପାରବେ। ଏଇଟା ପ୍ରାୟତଃ ସିଜନାଲ ଜିନିଷ ମାନେ କି ସବୁ ସମୟରେ କରିପାରବେ? ଆପଣଙ୍କର ମାୟାଟା ବର୍ଷକୁ ଦୁଇଥର ବାହାରବା, ଗୋଟେ ମାନେ ଆପଣଙ୍କର ରେନି ସିଜନରେ ବାହାରବା, ଗୋଟେ ଆପଣଙ୍କର ଶୀତ ଦିନରେ ବାହାରବା। ବୁରଟା ତ ବର୍ଷକୁ ଥରେ ବାହାରବା। ଆଉ ଆପଣଙ୍କର ଡ୍ରାଗନ ଫ୍ରୁଟଟା ସେଟା ଖାଲି ଶୀତ ଦିନ ଯେନ୍ 4-5 ମାସ ଅଛେ, ସେ ଟାଇମରେ ଟିକେ ତାର ପ୍ରଡକ୍ସନ କମି ଆସି, ବାକି ସେଟା ବି ଇୟର ରାଉଣ୍ଡ ତାର ଫ୍ଲାୱରିଂ ଆଉ ପ୍ରଡକ୍ସନ ହଉଥିବା। ଇଭେନ୍ ଆମ ପାଖେ ଏବେ ଟେକ୍ନୋଲୋଜି ହେଲାନ, ଯେନ୍ଟା କି ଇଭେନ୍ ଶୀତ ଦିନର ବି ଯେନ୍ ମାସେ, 4 ମାସ, 2-3 ମାସ ନାଇଁ ବାହାରେ, ସେ ଗ୍ୟାପକେ ବି ଆମେ ଟିକେ କମ୍ କରିପାରମା। ତ ଇନୁ ଯେନ୍ ଚାଷୀମାନେ ଅଛନ୍, ତାଙ୍କର ସଚେତନତା ଲାଗି, ତାଙ୍କର ଭିତରେ ଗୁଟେ ଯେନ୍ ଫଲ୍ ଚାଷକେ ନେଇକରି ଆୱାରନେସ୍ ଆନବାର୍ ଲାଗି ବହୁତ ଜାଗାରେ ବହୁତ ପ୍ରୋଗ୍ରାମ ମାନେ କରୁଛନ୍। ଏବେ ବି ଯାଇଥିଲେ ହରିୟାଣା, ସେନୁ ବି କାର୍ଯ୍ୟକ୍ରମରେ ଆସିଛନ୍। ତ ସେନୁ ଅଭିଜ୍ଞତା କେନ୍ତା ରହିଛେ? ତ ଆମର ଅଭିନବ କୃଷି ଅନୁଷ୍ଠାନ ଦ୍ୱାରା ଲାଷ୍ଟ ମାର୍ଚ୍ଚ 4 ଆଉ 5କେ ନେଇକରି ଆମର ଗୋଟେ ଇଣ୍ଡୋ ଇସ୍ରାଏଲ, ଯେନ୍ଟା ଭାରତ ଆଉ ଇସ୍ରାଏଲ ସରକାରର ଗୋଟେ ମିଳିତ ସହଯୋଗରେ ଚାଲିଛେ ହରିୟାଣା ସରକାରଙ୍କ ଦ୍ୱାରା, ସେଟା ହଉଛେ Indo Israel Centre of Excellence। ସେଟା ହଉଛେ Centre for Sub Tropical Fruits, ମାନେ ଆମର ଯେନ୍ଟା ଟ୍ରପିକାଲ ଏରିଆ ଯେନ୍ଟା ଓଡ଼ିଶା ହେଲା, ସବ୍ ଟ୍ରପିକାଲ ହଉଛେ ଆମର ଉତ୍ତର ଭାରତର ମାନେ ହରିୟାଣା, ପଞ୍ଜାବର ଯେନ୍ କ୍ଲାଇମେଟ୍ ରହୁଛେ, ସେଟା ସବ୍ ଟ୍ରପିକାଲ। ତ ସେଇ ଜିନିଷ ସେନ ବି ଆମର ଆମ୍ବ, ଲିଚି, ମାନେ ଆପଣଙ୍କର ଅନାର ହେଲା, ଏଇ ଜିନିଷ ଗୁଡ଼ା ହଉଛି, ଯେନ୍ଟା ବି ଆମର ଏରିଆରେ ବି ହେଇପାରୁଛେ। ତ ସେ ଉପରେ ଆମର ଚାଷୀମାନଙ୍କୁ ନେଇକି ଇନୁ ନିଆ ହେଇଥିଲା। ଆଉ ସେ ଚାଷୀମାନେ ବହୁତ ବଢ଼ିଆ ସେ ଶିଖିଛନ୍ ସେ ଜାଗାରୁ। ଆଉ ଆଗକେ ଆମେ ଆଶା କରୁଛୁଁ ଯେ ଆଉ ବି ବହୁତ ବିଭିନ୍ନ ଗାଁରୁ ଆମର ଚାଷୀମାନେ ଆସିକି ସେ ପ୍ରକାର ଆମ ସହିତ ଯଦି ଯୋଗଦାନ କଲେ, ତ ସେମାନେ ବି ତାର ଦ୍ୱାରା ଉପକୃତ ହେଇପାରବେ। ଯଦି ଆମେ ପ୍ରାକ୍ଟିକାଲ ଦେଖମା, ପଶ୍ଚିମ ଓଡ଼ିଶାରେ କେନ୍ କେନ୍ ଜାଗାରେ ମାନେ ଫଲ୍ ଚାଷ୍ କେ ନେଇକରି, ଉଦ୍ୟାନ କୃଷି କେ ନେଇକରି, ଲୋକମାନେ, ବିଶେଷ କରି ଯୁବକ ମାନେ ଉପକୃତ ହେଇପାରିଛନ୍, ସାମିଲ ହେଇପାରିଛନ୍? ଯେହେତୁ ବୁଲୁଛନ୍ ବିଭିନ୍ନ ଜାଗା, ଆପଣ ଦେଖିଥିବେ ନିଶ୍ଚିତ ଭାବେ। ମୁଇଁ ପଶ୍ଚିମ ଓଡ଼ିଶାର ଯେନ୍ ମାନେ ଆମର ସକ୍ସେସଫୁଲ ଚାଷୀ ଆନ୍, ତାଙ୍କ ସହିତ ବହୁତ ବଢ଼ିଆ ସେ ଜଡ଼ିତ ଅଛେ। ଇଭେନ୍ ଆମର ଅର୍ଗାନାଇଜେସନ ଥ୍ରୁରୁ ତାଙ୍କୁ ମାନେ କିଛି ଟେକ୍ନିକାଲ ସପୋର୍ଟ ବି ପ୍ରୋଭାଇଡ କରାହଉଛି, ଯେନ୍ଟା କି ଆପଣଙ୍କର ଲାଷ୍ଟ ଆମେ ଭୁବନେଶ୍ୱରରେ ଯେନ୍ କୃଷି ସମ୍ମାନ ମିଲଲା, ପଶ୍ଚିମ ଓଡ଼ିଶାର ତିନିଟା ଜିଲ୍ଲା, ଯେନ୍ଟା ବରଗଡ଼ର ଅଜିତ ସୁଜିତ ବିଶ୍ୱାଳ ହେଲେ, ଆମର ଝାରସୁଗୁଡ଼ାର ଲୁଟନ କୁମାର ସାହୁ ହେଲେ, କିମ୍ବା ବୌଦ୍ଧର ସଂଗ୍ରାମ ପ୍ରଧାନ ହେଲେ, ସେ ସବୁଠୁ ସଫଳ ଚାଷୀ ଯେନ୍ ମାନେ ଆନ୍, ସେମାନେ ଆମର ସହିତ ଜଡ଼ିତ ଅଛନ୍। ଆଉ ତାଙ୍କୁ ଆମେ ସପୋର୍ଟ ବି କରୁଛୁଁ, ଟେକ୍ନିକାଲ ସପୋର୍ଟ ବି ପ୍ରୋଭାଇଡ କରୁଛୁଁ। ଆଉ ଆମେ ସେଇ ପ୍ରକାର ଚାଷୀ ଆମେ ଚାହୁଁଛୁ ଯେ ଆଉ ବି ବହୁତ ଗୁଡ଼େ ଚାଷୀ ଆମର ପଶ୍ଚିମ ଓଡ଼ିଶାରୁ ବାହାରୁନ୍, ଯାହାଦ୍ୱାରା କି ଆମର ମାନେ ଚାଷ୍ କେ ନେଇକରି ଯେନ୍ ଚିନ୍ତାଧାରା ଅଛେ, ସେଥିରେ ପରିବର୍ତ୍ତନ ଆସବା, ପ୍ଲସ୍ ଚାଷୀ ପରିବାରର ଆର୍ଥିକ ଉନ୍ନତି ହେବା। ଏବେ ଗୁଟେ ଯେନ୍ ସମସ୍ତେ ଯୁବକ ବର୍ଗ ଦେଖମା, ଚାକିରି ଲାଗି ସମସ୍ତେ ଲାଗିଛନ୍। ପ୍ରାୟତଃ ଚାଷ୍ କରମୁ ବୋଲିକିରି କେହି ଚିନ୍ତା ନାଇଁ କର। ମଜବୁରୀରେ ଯେନ୍ମାନେ କିଛି ନାଇଁ କରିପାରବାର୍, ସେମାନେ ଅଧିକାଂଶ ହିସାବେ ଚାଷ୍ କରୁଛନ୍। ତ ଜଣେ ପଢ଼ିକିରି ଚାଷ୍ କେ ହାତକେ ନେବା, ତାକେ ଗୁଟେ ଜୀବିକା ହିସାବେ ନେବାର ସୁଯୋଗ କେତେ ଅଛେ? ବହୁତ ବଢ଼ିଆ ଜିନିଷ କହିଲେ। ଏଇଟା ଆମର ଏବେ ମାନେ ରିସେଣ୍ଟ ପରିସ୍ଥିତିଟା ହିଁ ଏନ୍ତା ହେ, କିନ୍ତୁ ଭାରତର ଯଦି ଆପଣଙ୍କର ମାନେ ହିଷ୍ଟ୍ରି କେ ଦେଖିବେ, ଆମର ଭାରତରେ ଗୋଟେ କଥା ଥିଲା ଯେ ଉତ୍ତମ ଖେତି, ମଧ୍ୟମ ବାନ, ଅଧମ ଚାକରି, ଭିଖ ନିଦାନ। ମାନେ ସବୁନୁ ଉତ୍ତମ ଜିନିଷ ହଉଛେ ଖେତି କର, ତାରପରେ ହଉଛେ ବାଣିଜ୍ୟ, ତାପରେ ହଉଛେ ମାନେ ଆପଣଙ୍କର ନୌକରି କର। ତ ସବୁଠୁ ଉତ୍ତମ ଖେତି ଏଥିଲାଗି ଥିଲା ଯେ ଯେତେବେଲେ ଆମେ 10,000 ବର୍ଷ ଆଗରୁ ଚାଷ କେ ଷ୍ଟାର୍ଟ କଲା, ସେଟା ଗୋଟେ ଜୀବନର ପଦ୍ଧତି ସାଙ୍ଗେ ଗୋଟେ ମିଳିତ ଅଛେ। ତ ଚାଷରେ ମାନେ ଆମର ଲାଇଫଟା ଆମେ ଫୁଲଫିଲ୍ କରିପାରୁଛୁ। ଆମର ମାନେ ଲାଇଫର ବହୁତ ଗୁଡ଼େ ଦିଗ ଅଛେ, ଖାଲି ଆର୍ଥିକ ଦିଗଟାକେ ଦେଖିଲେ ନାଇଁ ହୁଏ, ଆଉ ବି ବହୁତ ଗୁଡ଼େ ଅଛେ ଯେନ୍ଟା କି ଆମେ ଚାଷ ଦ୍ୱାରା ଗୋଟେ ସୋସାଇଟି କେ ଆମେ ଗୋଟେ ବହୁତ ବଢ଼ିଆ ଜିନିଷ ଦେଇପାରୁଛୁ। ଆଉ ମାନେ ଆମେ ତାର ନ୍ୟୁଟ୍ରିସନାଲ ସିକ୍ୟୁରିଟି ଯାହାକେ କହୁଛୁଁ, ଫୁଡ ସିକ୍ୟୁରିଟି ଯାହାକେ କହୁଛୁଁ, ସେ ଜିନିଷଟା ଆମେ ଫୁଲଫିଲ୍ କରିପାରୁଛୁଁ। ତ ଆମେ ଯଦି ଗୋଟେ ଚାଷୀ ହିସାବେ ନିଜକୁ ଦେଖମା, ତ ଆଜିର ଡେଟ୍ରେ କାଣା ହେଇଛେ, ମାନେ ମୋଷ୍ଟ ଅଫ the ଫାର୍ମର ଇଣ୍ଡିଆର ମାନେ ଯେନ୍ ଉପରେ ଡିପେଣ୍ଡେଣ୍ଟ ଅଛନ୍, ଟ୍ରେଡିସନାଲ ମାନେ ୱେ ଫାର୍ମିଂ, ଯେନ୍ଟା ଆମର ରାଇସ୍ ହେଲା, ଇତାର ଉପରେ ଅଛନ୍। ତ ସେଥିରେ ଯେହେତୁ ମାନେ ସେତିକି ଆର୍ଥିକ ଉପାର୍ଜନ ନାଇଁ ହେବା, ତାର ସାଙ୍ଗେ ସାଙ୍ଗେ କମ୍ପାରେଟିଭ ମାନେ ଆପଣଙ୍କର ସର୍ଭିସ ସେକ୍ଟର ହେଲା, ତ ସେଥିର୍ଲାଗି ବୋଲିକରି ଲୋକମାନେ ସର୍ଭିସ ସେକ୍ଟରରେ ବି ଯାଉଛନ୍। ତ ଯେନ୍ ବିଭିନ୍ନ କାର୍ଯ୍ୟକ୍ରମ ହଉଛେ, ଆପଣ କାଣା ଦେଖୁଛନ୍ ଯେ କିଛି ପିଲା ଉତ୍ସାହିତ ହଉଛନ୍, ମାନେ ଉଦ୍ୟାନ କୃଷି ଇ ସବୁ ଜିନିଷ କରବାର୍ ଲାଗି? ଆମର୍ ସାଙ୍ଗେ ଯେତିକି ବି ଚାଷୀ ଅଛନ୍, ପ୍ଲସ୍ ଚାଷୀ ତାଙ୍କର୍ ସାଙ୍ଗେ ବି ଯେନ୍ ଚାଷୀ ମାନେ ଜଡ଼ିତ ଅଛନ୍, ତ ସେମାନଙ୍କୁ ଦେଖିକି ଆମର ମେନ୍ ଇନ୍ସପିରେସନ ହଉଛନ୍ ଆମର ନିଜର ଚାଷୀ, ପଶ୍ଚିମ ଓଡ଼ିଶାର ଚାଷୀ। ତ ତାହାଙ୍କୁ ଦେଖିକି ଆମର ବାକି ଚାଷୀ ମାନେ ହେଲେ, ତାଙ୍କର ନିଜର ଗାଁର ହେଲେ, ନିଜର ପରିବାରର ହେଲେ, ସେମାନେ ତାଙ୍କ ଦ୍ୱାରା ବହୁତ ଅନୁପ୍ରେରିତ ହୋଇପାରୁଛନ୍। ଆଉ ଏବେ ରିସେଣ୍ଟ 5 ଇୟର୍ସରେ ବହୁତ ଗୁଡ଼େ ଆମର ଯୁବ ଚାଷୀ ମାନେ, ଇଭେନ୍ ଯେଉଁମାନେ ବହୁତ ବଢ଼ିଆ ଏଜୁକେସନ ବି କରିଛନ୍, ସେମାନେ ବି ଫାର୍ମିଂ ସେକ୍ଟର କେ ଆସବାର୍ ଲାଗି ଚାହୁଁଛନ୍। ଇଭେନ୍ ସେମାନେ ତାଙ୍କର ଫାର୍ମ ବି ଷ୍ଟାର୍ଟ କରି ସାରିଲେନ। ଆମେ ଯଦି ଦେଖମା, ଏ ପାଖେ ସନାତନପାଲି ଅଛେ, ଗୋଟେ ଗାଁ ଯେନ୍ ଜାଗାରେ ଫୁଲ୍ ଚାଷଟା ଗୋଟେ ଘରେ ଘରେ ହେଇ ବସୁଛେ, କରୁଛନ୍। ତ ସେ ଜାଗାରେ ବି ଫୁଲର ଗୋଟେ ବଜାର ଆମେ ତିଆର କରି ନାଇଁ ପାରବା। ଆଜ୍ଞା। ଆମେ ଡିପେଣ୍ଡ ହଉଛେ ସମ୍ବଲପୁର ଉପରେ, ଯେନ୍ ମାନେ ଫୁଲ ଦୁକାନ ଦେଇଛନ୍, ସେମାନଙ୍କର ଉପରେ ଆମେ ଡିପେଣ୍ଡ ହଉଛେ। ଯେନ୍ତା କୋଲକାତା, ବିଭିନ୍ନ ଜାଗାକେ ପଠାବା, ସେ ବ୍ୟବସ୍ଥାଟା ଆମର ପାଖେ ନାଇଁ ହେଇପାରବା। ତ ମାର୍କେଟିଂଟା କେତେ ଜରୁରୀ ଏ ଭାବୁଛନ୍? ଦେଖୁନ୍, ଜିନିଷ ଏବେ ଉଦ୍ୟାନ କୃଷିକେ ନେଲେ ଫୁଲଟା ଏନ୍ତା ଜିନିଷ, ଯେନ୍ତା ଆପଣଙ୍କର କହିଲେ ସନାତନପାଲିରେ, ସେ ଜାଗାରେ ଯେତେ ବି ଚାଷୀ କଲେ ବି ସେଟା 20 ଏକରରେ ହଉଛି। କିନ୍ତୁ ଆପଣଙ୍କର ମାନେ ଯିବେ କୋଲକାତା ଏରିଆରେ କି ସେ ଯେନ୍ ଗାଁ ଏରିଆରେ, ସେନ ବହୁତ ଶହ ଶହ ଏକରରେ, ହଜାର ହଜାର ଏକରରେ ହଉଛି। ତ ସେ ଜାଗାରୁ ଆମର ଓଡ଼ିଶାକେ ଆସୁଛି। ତାର ଇଟା କଥା ହେ ଯେ ଆମର ଯେତ୍କି ଆମେ ପ୍ରଡକ୍ସନ କରୁଛୁ, ଆମେ ଆମର ଡିମାଣ୍ଡକେ ଫୁଲଫିଲ୍ ନାଇଁ କରିପାରବାର୍, ସେଥିର୍ଲାଗି ବୋଲିକରି ବାହାରେ ଆସୁଛି ଆମର ପ୍ରଡକ୍ସନ। ତ ଆମେ ଏବେ ଖାଲି 20 ଏକରରେ ଅଛୁ। ଆମେ ଯଦି ସମ୍ବଲପୁର ଜିଲ୍ଲାରେ ତାକେ 500 ଏକରରେ ବି କର୍ମା, ତ ଆମେ ଆମର ଇନର ଡିମାଣ୍ଡଟା ଆଟଲିଷ୍ଟ ଫୁଲଫିଲ୍ କରିପାରମା, ଆଉ ବାହାର ଉପରେ ଡିପେଣ୍ଡେଣ୍ଟ ହେବାକେ ନାଇଁ ପଡ଼େ। ଆଉ ଚାଷୀ ମାନେ ଯେନ୍ ମାନେ ଅଛନ୍ ସନାତନପାଲିର, ତାଙ୍କ ସହିତ ସେମାନେ ତାଙ୍କର FPOଟା ବି ଆମର ଅର୍ଗାନାଇଜେସନ ସାଙ୍ଗେ ଯୋଡ଼ି ଅଛେ। ଆଉ ସେମାନେ ତାଙ୍କର ଡାଇରେକ୍ଟ ମାର୍କେଟିଂ ମାନେ ଏବେ ପର୍ଯ୍ୟନ୍ତ ସେମାନେ ଷ୍ଟାର୍ଟ ନୁହେଁ କରିପାରନ୍, କିନ୍ତୁ ସେମାନେ ବହୁତ ଭାବରେ ଧାନ ଚାଷ ଅପେକ୍ଷା ଫୁଲ ଚାଷରେ ବହୁତ ଭାବରେ ସେମାନେ ଆର୍ଥିକ ତାଙ୍କର ପ୍ରଗତି ହେଇପାରିଛି। ଉନ୍ନତି ହେଇଛି। ଆଜ୍ଞା। ତ ଆପଣ ବିଭିନ୍ନ ଜାଗା ବୁଲୁଛନ୍, ବିଭିନ୍ନ ଅଞ୍ଚଳରେ ଆପଣଙ୍କର ଜାନାନା ରହିଛେ, ତ ଆଗାମୀ ଦିନରେ ଆମର ଏଇ ଅଞ୍ଚଳରେ କାଣା ବିଶେଷ କରି ଦେଖୁଛନ୍, ପରିବର୍ତ୍ତନ ହେବାର ଆଶା ଆପଣଙ୍କର ଭିତରେ ଅଛି, ଆପଣ ଆଶା କରୁଛନ୍? ଦେଖୁନ୍, ସମ୍ବଲପୁର ଜିଲ୍ଲାର ମାନେ ଆମର ବିଭିନ୍ନ ପ୍ରକାର ଲ୍ୟାଣ୍ଡ ଅଛି, ଯେନ୍ଟା କି ଆମେ ଟ୍ରେଡିସନାଲି କହେସୁଁ ମାଲ, ବାହାଲ, ବେନା, ଆଟ, ଇ ଟାଇପର ଜମିନ, ଯେନ୍ଟା କି ଆମର ମାନେ ସାଇଣ୍ଟିଫିକ ଲାଙ୍ଗୁଏଜରେ ଆମେ କହେସୁଁ ତାକେ, ମାନେ ଯେନ୍ଟା ମାଲ ହେଲା ମିଡିୟମ ଟାଇପ ଲ୍ୟାଣ୍ଡ, ବାହାଲଟା ହଉଛି ଆମର ଲୋ ଲ୍ୟାଣ୍ଡ, ତାପରେ ଅପଲ୍ୟାଣ୍ଡ ହଉଛି ଆଟ ଜମିନ। ତ ଆମର ବିଭିନ୍ନ ପ୍ରକାର ଜମି ପ୍ଲସ୍ ଯେନ୍ଟା ଆମର ଇରିଗେଟେଡ୍ ଏରିଆ ଅଛେ, ସେ ଏରିଆରେ କାଣା ହେଇପାରବା, ଆଉ ଯେନ୍ଟା ନନ୍ ଇରିଗେଟେଡ୍ ଏରିଆ ଅଛେ, ଯେନ୍ଟା ମାନେ ରେନ୍ ଫେଡ୍ ଏରିଆରେ ଅଛେ, ସେ ଏରିଆରେ କାଣା ହେଇପାରବା, ସେ ଜିନିଷକେ ନେଇକି ଆମେ ଆମର ଅର୍ଗାନାଇଜେସନ ଥ୍ରୁରୁ ମାନେ ଆଗକେ ବହୁତ ଗୁଡେ ଆମର ପ୍ଲାନ୍ ଅଛେ। ପ୍ଲସ୍ ଆମ ସହିତ ଯେହେତୁ ଧୀରେ ଧୀରେ ବହୁତ ଗୁଡେ ଚାଷୀ ମାନେ ଜଡ଼ିତ ହଉଛନ୍, ତ ଆମର ଆଶା ଅଛେ ଯେ ଆମେ ନେଇକି ଆମର ଅର୍ଗାନାଇଜେସନ ଥ୍ରୁରୁ ବହୁତ ଗୁଡେ ଚାଷୀ ମାନେ ଉପକୃତ ହେଇପାରବେ। ପ୍ଲସ୍ ଆମର ଏରିଆରେ ବି ଆଗକୁ ମାନେ ହିମାଚଲ ଭଳିଆ ଗୋଟେ ଚାଷୀର ଗୋଟେ ସଂଗଠନ ହେଇପାରବା, ପ୍ଲସ୍ ମଣ୍ଡି ବ୍ୟବସ୍ଥା ହେଇପାରବା, ପ୍ଲସ୍ ସେ ହିସାବରେ ଆମର ଚାଷୀ ମାନେ ଉପକୃତ ହେଇପାରବେ, ସେ ଆଶାଟା ଆମର ଅଛେ। ନିହାତି, ଯେନ୍ଟା ଶୁଣୁଥିଲେ ଯେ ବିଭିନ୍ନ ଅଞ୍ଚଳର ଯେନ୍ ଅଭିଜ୍ଞତା ଅଛେ ଫଲ୍ ଚାଷକେ ନେଇକରି, ଉଦ୍ୟାନ କୃଷିକେ ନେଇକରି, ତାକେ ଆମର ପଶ୍ଚିମାଞ୍ଚଳରେ ବି ଲଗାବାର ଚେଷ୍ଟା କରୁଛନ୍। ଆଉ ଆଶା ବି କରୁଛୁଁ ଯେ ନିଶ୍ଚିତ ଭାବେ ତାଙ୍କର ଯେନ୍ ଚେଷ୍ଟା ଅଛେ, ଏଇଟା ଆମର ଏଇ ଅଞ୍ଚଳର ଜୁଆନ ଚାଷୀମାନଙ୍କୁ ପ୍ରେରିତ କରବା ଆଉ ସେମାନେ ବି ଉଦ୍ୟାନ କୃଷିକେ ଅପନାବେ ଆଉ ଏଇ ଅଞ୍ଚଳର ଆର୍ଥିକ ମେରୁଦଣ୍ଡକେ ବି ଆଗକେ ବଢ଼ାବେ। ଆଜିର ଅଧ୍ୟାୟରେ ଏତ୍କି। ଜୁହାର।